ଭାବି ନାଇଁ ଥାଇ ମତେ ନାସ୍ତା ସକାଲ ସକାଲ ମିଲବା ବୋଲିକରି। ଦେଖି ପାରୁଛ, ନାସ୍ତାଟା ମିଲିଗଲା, ଭଞ୍ଜା ଖାଇ ସାରଲେନ, ଭାଇଟା ଖାଇ ସାରଲା, ଆଉ ଇ ଭାଇ ବି ଖାଇ ସାରଲା। ସଜବାଜ ହେଲି ଆର୍ ମୁଇଁ ବାହାରି ପଡଲି ଆମର୍ ଷ୍ଟେଜ୍ ଆଡ଼େ, ଯେନ୍ ଆଡ଼େ ଷ୍ଟେଜ୍ ବନାଇଛେ ସେ ଆଡ଼କେ। ତ ଯାଉଛେ, ମେନ୍ ଗେଟ୍ ପହଞ୍ଚି ଗଲି, ଦେଖି ପାରୁଛ ମତେ। ଆଉ ତମକେ ଦିଖାମି, କାଲି ବରାତି ଯାଇଥିଲୁ ଭାଇ ଇ ଗାଡ଼ିରେ। ତ ଗାଡ଼ି ତ ସଫା ସୁତରା କରବା ଲାଗି ମୁଇଁ ଗାଡ଼ି ଆଡ଼କେ ଗଲି। ଦେଖି ପାରୁଛ, ସୋଲ ବି ଅଛେ ତାଲି, ଆର୍ ଖୁଲା ଖୁଲି ନାଇଁ ହେଇତେ। ମେନ୍ ଗେଟ୍‌କେ ଫିର୍ ଦିଖାଲି ତମକେ। ଇଟା ଆମର୍ ସେ ଭାଇ ଗୁଟେ ଅଛେ, ମତେ ଟିକେ ଫଟୋ ଘିଚ ବୋଇଲା, ତାକେ ଦିଖାଲି। ତାପରେ ମେନ୍ ଗେଟ୍ ଭିତର ଆଡ଼କେ ମୁଇଁ ଏଣ୍ଟ୍ରି କରମି, ମତେ ଦେଖି ପାରୁଛ। ଆଉ ମେନ୍ ଗେଟ୍ ଭିତର ଆଡ଼େ ମୁଇଁ ଯାଉଛେଁ, ଆଗକେ, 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 ଆଗକେ ଯାଉଛେଁ। ତମରକେ ଇ ଭିଡିଓଟା ଦିଖାବାର୍ ଲାଗି ଯାଉଛେଁ। ଆର୍ ଭିତରେ କେନ୍ତା ଡେକୋରେସନ୍ କରାହେଇଛେ, ସେ ବାବଦରେ ବି ତମକୁ ଦିଖାମି। ଆଉ ଇଟା ଗୁଟେ ମାମୁଁ ଗୁଟେ ଆର୍ ବବା ଗୁଟେ, ଗୁଟେ ଚା ଧରିଛନ୍, ଗୁଟେ ନାସ୍ତା ଧରିଛନ୍। ଆଉ ଟିକେ ଆଗକେ ଗଲା ପରେ ଦେଖି ପାରୁଥିବ, ତ ଯାଉଛେଁ ଟିକେ, କାଁ ଟିକେ ଦୁରିଆ ମେଣ୍ଟେନାନ୍ସ ଅଛେ ତ ସେଥିର୍ ଲାଗି ଯାଉଛେଁ ଧୀରେ ଧୀରେ। ରାଇଟ୍ ସାଇଡ୍‌ରେ ସେ ଭାଇମାନେ ଖାଉଛନ୍ ନାସ୍ତା। ଆଉ ମତେ ଦେଖି ପାରୁଛ ଲେଫ୍ଟ ସାଇଡ୍‌ରେ, ଇଟା ମୁଇଁ ତମକେ ଦିଖାବାର୍ ଲାଗି ଲେଫ୍ଟ ସାଇଡ୍‌ରେ ଫେର୍ ଦେଖି ପାରୁଛ କଦଲୀ, ସେଓ, ଅଙ୍ଗୁର, ଆଉ ଦେଖି ପାରୁଛ ନାସ୍ତା ଧରିଛେଁ। ଆଉ ଇଟା ଭଞ୍ଜା ଖାଇ ସାରଲେନ, ଭାଇଟା ଖାଇ ସାରଲେନ। ଆଉ ଭାଇ ଖାଇ ସାରଲା ପରେ ଫେର୍ ଦେଖଉଛେଁ ଷ୍ଟେଜ୍ ଆଡ଼କେ। ଇ ପିଲାଟା ହେଲା, ଫେର୍ ଦେଖି ପାରୁଛ ଖାଇବାର୍ ଜାଗାକେ। ଖାଇବାର୍ ଜାଗା ଖୁଲା ଖୁଲା ଲାଗୁଛେ ସକାଲୁ ସକାଲୁ। ସବୁ କିଛି ଇଟା ଛୁଆମାନେ ଖେଲୁଛନ୍। ଆର୍ ଇ ନନି ଗୁଟେ ତ ଚଢୁଛେ ଗଛ୍ ଚଢଲା ଭଳିଆ। ତାପରେ ଇଟା ଯାଉଛେ, କିଏ କାଣା କହୁଛେ ଦିଖାମି ଚାଲ। ମତେ ଦେଖି ପାରୁଛ। ଆର୍ ଟିକେ ଜାଗା ଗଲା ପରେ ପହଞ୍ଚି ଗଲି। ଆଉ ଦେଖି ପାରୁଛ, ଟମାଟର କଟା ଚାଲିଛେ। ଆର୍ ଇ ବାବୁଟା ପୁରା ଖତରା ଦେଖୁଥିଲା, ଦେଖୁଛ? ତାପରେ ଏଟା ନାନୀ ମାନେ ଏଟା କାଟୁଛନ୍, ଆଉ କାଇ ଗୁଟେ କାଟୁଛନ୍ ଟମାଟର। ଆଉ ଗୁଟେ ଦେଖି ପାରୁଛ, ବହୁତ ବଢିଆ ରନ୍ଧା ବଢା ଚାଲିଛେ। ଆଉ ଭିଡିଓଟା ଲାଇକ୍ ଲାଗଲେ ସେୟାର କରବ, କମେଣ୍ଟ କରବ ଆର୍ ସବସ୍କ୍ରାଇବକେ ନି ପାସରିବ। ଆଉ ଗୁଟେ ନୂଆ ଭିଡିଓ ଏନ୍ତା ଆଣିକରି ଆସ୍ମି ଆଉ ତମର ସାଙ୍ଗେ ଭେଟ୍ ପଡମି ଫେର୍ ଥରେ। ବାଏ ବାଏ। ଆଉ ଭଲ୍ ଲାଗଲେ କମେଣ୍ଟକେ ଟିକେ ନି ପାସରିବ। ତବ ତ ମିଲମା, ବାଏ ବାଏ।